ଆଜି ମୁଗ୍ ବରା ବନାବାର ଅଛେ, ତ ସେଥିର୍ ଲାଗି ମୁଗ୍ ଦାଇଲ୍‌କେ ବୁତରା ଯାଇଛେ, ଆଉ ଏବେ ମୋର୍ ମା ନେଇକରି ଘୁରି କରି ଆନବେ। ତ ଫାଇନାଲି ଦେଖିପାରୁଥିବେ, ଏବେ ଘୁରି ଯାଉଛନ୍। ଫାଇନାଲି ଅଧିକ ଘୁରି ସାରିଲେନ, ଆଉ ଏତେ ଏକା ଅଛେ। ଇଟା ଲାଷ୍ଟ, ଇଟା ଘୁରି ନେଲା ପରେ ଯେନ୍ଟା କି ମୁଗ୍ ବରା ବନାବାର ପ୍ରୋସିଜର ଦେଖାମି ଆଗକେ। ତ ଚାଲୁନ୍, ଭିଡ଼ିଓ ଥି କଣ୍ଟିନ୍ୟୁ ରହୁନ୍। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲ୍ ଥି ନୂଆ ଆସିଛ ବୋଇଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିନେବେ। ଫାଇନାଲି ଗାଇସ୍, ଘୁରବାରଟା ସରି ଯାଇଛେ। ତ ଏବେ କାଢ଼ି ନେବେ ଏଟାକେ। ଆଉ ଫାଷ୍ଟ ଯେନ୍ଟା କି ଚିନି ପାଏନ୍ ବନାଯିବା, ଆଉ ଫାଷ୍ଟ ଚିନି ଦିଆଯାଇଛେ ସେଥିର୍ ଲାଗି, ଆଉ ଏବେ ପାଏନ୍ ଦିଆ କରି ସେନ ଚୁଇରେ ଗରମ କରାଯିବା। ତାପରେ ଚିନି ପାଏନ୍ ରେଡ଼ି ହେଲା ପରେ ଯେନ୍ଟା କି ମୁଗ୍ ବରା ବନାଯିବା। ତ ଚାଲୁନ୍, ଭିଡ଼ିଓ ଥି କଣ୍ଟିନ୍ୟୁ ରହୁନ୍। ବଉଁଶ କାଢ଼ଛି। ଚିନି ପାଏନ୍ ଗରମ ହେଲା ପରେ ସେଟାକେ କାଢ଼ି ଦିଆଗଲା, ଆଉ ଏବେ ତେଲ୍ ଗରମ କଲା ପରେ ଏବେ ମୁଗ୍ ବରା ବନା ଯାଉଛେ। ତ ଦେଖିପାରୁଥିବେ, ବରା ରେଡ଼ି ହେଲା ପରେ ସେଟାକେ ନେଇକରି ଚିନି ପାଏନ୍‌ରେ ପକାଯିବା। ଫାଇନାଲି ଗାଇସ୍, ଦେଖିପାରୁଥିବେ, ବରା ରେଡ଼ି ହେଲା ପରେ ଏବେ ଚିନି ପାଏନ୍‌ରେ ପକାଯାଉଛେ। ଆଉ ଚିନି ପାଏନ୍‌ରେ ପକେଇ କରି କେତେ ମିନିଟ୍ ତକ୍ ଏଇଟା ଛାଡ଼ି ଦିଆଯିବା, ଦେଖିପାରୁଥିବେ। ଫାଇନାଲି ଗାଇସ୍, ଦେଖିପାରୁଥିବେ, ବରା ରେଡ଼ି ହେଇଗଲା। ବରା ବନି ସାରିଲା ପରେ ଏବେ ବାହାରି ଯାଉଛନ୍ ବେବି ମଟନ୍ ବନାବାର୍ ଲାଗି ଚୁନା ଘରକେ। ତ ଚାଲୁନ୍, ଭିଡ଼ିଓ ଥି କଣ୍ଟିନ୍ୟୁ ରହୁନ୍। ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲ୍ ଥି ନୂଆ ଆସିଛ ବୋଇଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିନେବେ। ଫାଇନାଲି ଗାଇସ୍, ଆଜି ମଟନ୍ ବନଉଛନ୍ ବେବି ଚୁଇଲରେ, ଦେଖିପାରୁଥିବେ। ତ ଫାଇନାଲି ଏବେ ଯେନ୍ଟା ପିଆଜ ମାନେ ପକେଇ ନେଲିନ ଆଉ ଭାଜି ନଉଛନ୍। ଫାଇନାଲି ଗାଇସ୍, ମଟନ୍ ରେଡ଼ି ହେଇଗଲାନ, ଦେଖିପାରୁଥିବେ।